ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖୁନ୍, ଆଜି ସାବିତ୍ରୀ ବ୍ରତ ଏ, ସମସ୍ତଙ୍କୁ ସାବିତ୍ରୀ ବ୍ରତର ବହୁତ ବହୁତ ଶୁଭେଚ୍ଛା ଓ ଶୁଭକାମନା। ସମସ୍ତଙ୍କର ସତ୍ୟବାନ ସବୁବେଲେ ଖୁସିରେ ମାନେ ଭଲସେ ଥାଅନ୍। ତ ଇଟା ପହିଲା ତ ଷ୍ଟାର୍ଟିଂ ହଉଛେ ଫଲସା ଦନା ଟିପବାର୍ ଲାଗି। ତ କିଏ କିଏ ଟିପୁଛନ୍ ଆସନ୍ ଦେଖମା। ତ ମୋର୍ ସଙ୍ଗେ ହେଲ୍ପ କରବାର୍ ଲାଗି ଅଛନ୍ ମୋର୍ ବେଟି, ମୋର୍ ବେଟା ଆଉ ମୋର୍ ହଜବେଣ୍ଡ। ତ ଆମେ ଯେନ୍ଟା କଲେ ଚାରି ଜଣ ବସିକିନା କରସୁଁ। ତ ଦେଖୁନ୍, କମ୍ପିଟିସନ୍ ଚାଲିଛେ କିଏ କେନ୍ତା ଟିପବା ଯେ। ଆଉ ମୋର୍ ଦ୍ୱାରା ତ ଏତେ ଟିପବା ଟୁପି ନି ହୁଏ, ବାକି ଏମର୍ଜେନ୍ସିରେ ଚଲିଯିସି ମୋର୍ ଟିପବାଟା। ଆମର ପ୍ରାୟ ଚକନି ଦନା ହଜବେଣ୍ଡ ବି ଟିପି ଦେସନ୍, କାଏଁଜେ ମୋର୍ ଘରେ ଆଉ କେହି ହେଲ୍ପ କରବାର୍ ନିନ, ସେଥିର୍ ଲାଗି। ତ ଆମର୍ ବାବୁ ବି ଟିପବା, ଦେଖମା ତାର୍ ଦନା। ଆଉ ଯିଏ ଯିଏ ଆମର୍ ଚ୍ୟାନେଲ୍ ଟିକେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ଲାଇକ୍ ଟିକେ କରିଦେବେ। ତ ଆସନ୍ ଫିର୍ ଦେଖମା ଭିଡିଓଟା। ତ ଆମର୍ ବାବୁ କେନ୍ତା ଗୀତ୍ ଗାଇସି ଯେ ଟିକେ ଶୁନିଦେମା ଆସୁନ୍। ଆରେ ଗୁଲ୍ଫି ଗୁଲ୍ଫି ରାନୀ ଚକୋବାର। ବୋଲୋ। ନି ବୁଝଲି। ତ ଏଟା ଆମର୍ ବାବୁର ଚକନି ଟିପା ଷ୍ଟାର୍ଟ ହେଇଗଲା। ଦେଖୁନ୍ କେନ୍ତା ଟିପୁଛେ ଯେ। ଏ ଭାଙ୍ଗି ଗଲା କାଞ୍ଚି। ତ ଏଇଟା ଆମେ କିଛି ଫଟୋ ହେଇଥିଲୁ, ତ ମୁଇଁ ଟିକେ ଦେଇଦେସି କହିଲି। ତ ଦେଖୁନ୍, ଫେର୍ ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ମୁଇଁ ଏତ୍କି ଯୁଗାଡ଼ କରି ସାରିଦେଲି। ତ ଏଖେନ୍ ଯିମା, ଆମର୍ ପଡ଼ୋଶୀ ଘରନେ ପୂଜା ହଉଛେ, ତ ଯିମା। ତ ଦେଖୁନ୍, ମୁଇଁ ପହଞ୍ଚି ଆଇଲି ପୂଜା କରବାର୍ ନେ। ତ ପ୍ରାୟ ମା ମାନେ ଆସିଥିଲେ ନ। ଆର୍ ଦେଖୁନ୍, ମୋର୍ କଲସ୍ କେତେ ବଢ଼ିଆ ସଜେଇ ଦେଇଛେଁ ମୁଇଁ। ଫୁଲ୍ଟେ ଦେଇଦେବ ବୋଲେ ନି କହନ, ବହୁତ କ୍ୟୁଟ୍ ଦିଶୁଛେ। ଆଉ ସବୁ ମା ମାନେ ଆଏଜ୍, ସାବିତ୍ରୀ ମାନେ ଆଏଜ୍ ବହୁତ ବହୁତ ସୁନ୍ଦର ଦିଶୁଛନ୍। ସମସ୍ତେ ଆଏଜ୍ ସାବିତ୍ରୀ ବନିକିରି ଆଇଛନ୍, ସେଥିର୍ଲାଗି। ତ ଦେଖୁନ୍, ଇଟା ମୋର୍ ଦେବରାନୀ ଗୁଟେ ଅନ୍, ତା ପାଖେ ଇ ସାଇଡ୍ରେ ବଇଛନ୍, ଇଆଡ଼େ ବି ବଇଛନ୍। ଆଉ ଇଟା ଆମର୍ ଆଉ ଗୁଟେ ପଡ଼ାର ଅନ୍। ତ ବାହ୍ମନ୍କେ ଟାକି ଟାକି ଥକି ଗଲୁ, ବାହ୍ମନ୍ ନି ଆସ୍ଲେ। ତ ସେନୁ ଯୁଗାଡ଼ ଗୁଟେ କରି ଲାଗଲା ଆମକୁ। ଆଉ ଇଥି ଆମର୍ କେତେଟା ନୂଆ ଭୁଆସନ୍ ମାନେ ନି ଆଇଥିଲେ ନ, ତ ତାଙ୍କୁ ୱେଟ୍ କରିଛୁଁ ଇଟା, ସେମାନେ ଆସ୍ଲେ ପୂଜା ଷ୍ଟାର୍ଟ କର୍ମା। ତ ଆପଣମାନଙ୍କର୍ ସାଇଡ୍ ଆଡ଼େ କେନ୍ତା ପୂଜା କରସନ୍ ଯେ ଦେଖୁନ୍, ଆମର୍ ଆଡ଼େ ତ ଇଟା ଝୁଟି ସବୁ ପକା ହେଇଛେ। ଇଟା ବର୍ ପିପେଲ୍ ଗଛ୍, ତୁଲସୀ ଗଛ୍ ସବୁ ମାନେ ଅନା ହେଇଛେ। ଆଉ ସମସ୍ତେ ନିଜର୍ କଲସ୍ ଫୁଲ୍ ମାନେ କଲସ୍ ସ୍ଥାପି ସାରିଛନ୍ ପୂଜା କରବାର୍ ଲାଗି, ଖାଲି ବାହ୍ମନ୍ ଆଏବାର୍ ଡେରି ଏ। ତ ଭାବଲେ କି ମା ମାନେ ଆମେ ହିଁ ପୂଜା କରିଦେମୁ କହିକିନା। ଆଉ ଆମର୍ ଏତ୍କି ଭିତରେ ଜଣେ ଅଛନ୍, ସେମାନେ ଗାଇଲେ ବହିଟା, ସାବିତ୍ରୀ ବହିଟା ଗାଇଲେ। ତାପରେ ପୂଜା ଷ୍ଟାର୍ଟ ହେଇଗଲା। ଏଖେନ୍ ମା ମାନେ ସମସ୍ତେ ଆସି ଯାଇଛନ୍। ଦେଖୁନ୍, ପୁରା ଯେନ୍ ଖାଲି ଥିଲା, ଏଖେନ୍ ଜାଗା ମାନେ ଫୁଲଫିଲ୍ ହେଇଯାଇଛେ। ତ ପୂଜା ଅଲରେଡ଼ି ଅଧା ସରିଥିଲା ନ। ତାରପରେ ଇଟା ଆମେ ଏଖେନ୍ ସାଧୁ ଯେନ୍ କିନ୍ଦରୁଛୁଁ ଯେ, ଏଟା କିନ୍ଦରୁଛୁଁ। ବଜି ଯାଇଥିଲା ନ, ଆମକୁ 1:30 ବଜିଥିଲା ନ ଏଟା। ତ ମୁଇଁ ପୂଜାନୁ ଆସ୍ଲି, ଆଉ ଆସ୍ଲା ପରେ ପୂଜା କରି ସାରଲି, ଆଜ୍ଞାଙ୍କୁ ପୂଜା କରି ସାରଲି। ତାର୍ ପରେ ଆମକୁ 3 ବଜିଥିଲା ନ ପୂଜା କରବାଟା। ଇଥର ବହୁତ ଲେଟ୍ ହେଇଗଲା, କାଏଁଜେ ବାହ୍ମନ୍ ନି ଆସି, ସେଥିର୍ ଲାଗି ନିଜେ ମା ଆମେ ନିଜେ ହିଁ ସବୁ କରଲୁ, ତ ଲେଟ୍ ହେଇଗଲା। ଆଉ ଦେଖୁନ୍, ମୋର୍ ପ୍ରସାଦରେ ଆଜି ଅଛେ, ଏଟା ମୁଇଁ ସାବୁଦାନା ଆଉ ଯେତ୍କି ଫଲ୍ ମୂଲ୍ ଥିଲା ସବୁ ଇଟା ଚଟକୁଛେଁ ଖାଇବାର୍ ଲାଗି। ତ ଏନ୍ତା ଖାଇଲେ ଟିକେ ଦେଖୁନ୍, ମୋର୍ ଚିଟକା ଚୁଟକି ସରଲାନ, ବାବୁ ଆଗେ ପଛେ ହଉଛେ, ମା ଜଲ୍ଦି ଦିଅ, ଜଲ୍ଦି ଦିଅ କହିକିନା। ତ ଇଟା ଖାଇବି ହେଲେ କମ୍ ସେ କମ୍ ବେଲୁଡ଼ା ଯାକ ରହିପାରବି। ତ ଏଟା ଖାନା ପିନା ଷ୍ଟାର୍ଟ ହଉଛେ। ବହୁତ ବଢ଼ିଆ ଲାଗୁଛେ। ଆର୍ ବାବୁର ଦାଁତ ଦେଖୁନ୍, ଚକ୍ ଚକ୍ କରୁଛେ ଏଇଟା। ଏଇଟା ଡାବର ରେଡ୍ କୋଲଗେଟ୍ ଖାଇଲେ ଭଲ ଲାଗ୍ସି। ଆଉ କିଛି ଛୁଆମାନେ ଟିଭି ଦେଖୁଛନ୍। ତ ଠିକ୍ ଅଛେ ଫେର୍। ତ ଭୋକ୍ ତ ଲାଗିଥିଲା ନ, ଖାଇଦେମା ଟିକେ। ଜୁହାର, ଜୟ ମା ସମଲେଇ। ତ ଦେଖୁନ୍ ଫେର୍ ଭିଡିଓଟା ଯଦି ଆମର୍ ଭଲ୍ ଲାଗୁଛେ, ଯେନ୍ମାନେ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନି କରି, ତ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ଫେର୍ ଆଜିର୍ ଭିଡିଓକେ ଇନେ ଏଣ୍ଡ କର୍ମା। ଯଦି ଭିଡିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଦେବେ। ଜୁହାର, ଜୟ ମା ସମଲେଇ।